ହ୍ୟାଲୋ ଫ୍ରେଣ୍ଡସ୍, ନମସ୍କାର, ଜୟ ଜଗନ୍ନାଥ। କେନ୍ତା ଅଛନ୍ ସଭେ? ଆଶା କରୁଛେଁ ଭଲରେ ଥିବେ। ଇଟା ସକାଲର୍ ଟାଇମ୍ ଏ। ବାବୁ ଉଠିକିରି ବ୍ରସ୍ ଫ୍ରସ୍ କରିକି ମୁହଁ ହାତ୍ ଗୋଡ଼ ଧୋଇକି ଆସ୍ଲା ଆଉ ଲାଲ୍ ଚା ସାଙ୍ଗେ ଟୋଷ୍ଟ ଖାଉଛେ। କେନ୍ତା ଲାଗଲା କହିଲି ବୋଲେ ଏଟା ଆଇସ୍କ୍ରିମ୍, ଆଇସ୍କ୍ରିମ୍ ଲାଗଲା କହୁଛେ। ତାକେ ଆଇସ୍କ୍ରିମ୍ ଏତେ ପସନ୍ଦ ଯେ ସେ ଯାହା ଖାଉଥିବା, ତାକୁ ପଚରାବ କେନ୍ତା ଲାଗୁଛେ କହିଲେ ସେ କହେବା ମତେ ଆଇସ୍କ୍ରିମ୍, ଆଇସ୍କ୍ରିମ୍ ଲାଗୁଛେ। ଖାଇ ସାରଲା ତାପରେ ତାକୁ ସାର୍ଟ ପ୍ୟାଣ୍ଟ ପିନ୍ଧେଇଦେଲି, ଟିକି ଲଗେଇଦେଲି, କୁରି କୁରା ଦେଲି, ସେ ରେଡି ହେଇଗଲା। ତାରପରେ ଏଟା ମକେ ଥଣ୍ଡା ଲାଗୁଛେ, ମୁଇଁ ମୋଜା ପିନ୍ଧିକିରି ଯିବି କହେଲା। ଆଉ ସେ ମୁଇଁ ରଖିଥିଲି ମୋଜାକେ ସେ ନିଜେ ବହରେ ପକାଲା, ଆଉ ବାହାରେ ଗଲା, ବସିକିରି ଏନେ ପିନ୍ଧୁଛେ। ଆଉ ଏତେ ଗରମରେ ବି ତାକେ ଏତେ ମନ୍ ଲାଗଲା, ସେ ମୋଜା ପିନ୍ଧିକିରି ଯାଉଛେ ଦେଖ। ତାପରେ ଜୁତା ବି ନାଇଁ, ସେ ଚପଲ ଥି ପିନ୍ଧିକିରି ଯାଇଛେ। ମୋଜା ପିନ୍ଧି ପକାଲା, ଏଖେନ୍ ଚପଲ ପିନ୍ଧବା ଏଟା। ଇହାଦେ ଫୁଲ୍ ତୁଲୁଛେ, ଫୁଲ୍ ହପେଇ ନାଇଁ ପାରଲା ବୋଲି ମୁଇଁ ତଲକେ କରିଦେଲି ଫୁଲ୍ଟା। ଆଉ ଗୁଟେ ତୁଲ୍ କହିଲି ବୋଲେ ସେ କହିଲା ଯେ ନାଇଁ, ଗୁଟେ ଖାଲି କହୁଛନ୍, ଗୁଟେ ଖାଲି ନେବି। ଗୁଟେ ଖାଲି ପରେ, ଗୁଟେ ଖାଲି ନେବି, ଗୁଟେ ଖାଲି ଆନି କହିଛନ୍, ଆଙ୍ଗୁଠି ଦେଖେଇକରି ବତଉଛେ ଏଟା। ବସ୍, ବସ୍, ଜଲଦି। ଗାଡ଼ିରେ ବସିଗଲା ଏଟା। ରୁମାଲଟା ଧରଲୁ, ରୁମାଲଟା ଧର। ନି ଧରି। ମାନେ ତାକେ ରୁମାଲ ଦେଲି ବୋଲେ ସେ ହେନୁ ମଡ଼େଇ ଦେଲା ଆଉ ପଲେଇ ଆସଲା। ରୁମାଲ ନାଇଁ ଆନି କହେଲା ବୋଲେ ଫେର୍ ମୁଇଁ ଆନିକି ତାକେ ରୁମାଲ ଦେଲି। ବାଏ ବାଏ। ତାପରେ ତାର୍ ବାପା ଆମର୍ ଗାଡ଼ିରେ ନୂଆ ଷ୍ଟିକର ଲଗେଇଛନ୍ ଯେ କେନ୍ତା ଲାଗୁଛେ ଦେଖ କହିଲେ, ଦେଖିଲି, କହିଲେ ଭଲ୍ ଲାଗୁଛେ। ଓମ୍ ନମଃ ଶିବାୟ ଲେଖା ହେଇଛେ। ତାପରେ ବାବୁ ବାହାରଲା ସ୍କୁଲ, ମତେ ଧର୍, ଗାଡ଼ିକେ ଧର୍ କହିକରି କହୁଛେ, ଏନେ ଧର୍, ସେନେ ଧର୍। I love you. ଧରବାକେ ହେଇଗଲା। ଭିଡିଓ ଭଲ୍ ଲାଗୁଛେ ବୋଲେ ମୋର୍ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରିଦେବେ, ଭିଡିଓକେ ଲାଇକ୍ କରିଦେବେ ଆଉ କମେଣ୍ଟ ବି କରିବେ। କାଁ ବୋଲା? ଏ? କାଁ ବୋଲା? ସ୍କୁଲନୁ ଫେରଲା, ତାର୍ ବାପା ଖାଲି ଘରେ ଥିଲା, ମୁଇଁ ଯାଇଥିଲି କ୍ଲାସ୍, କ୍ଲାସ୍‌ନୁ ଫେରଲି। ଆଉ ମତେ ଫୋନ୍ କଲେ, ପଲେଇ ଆସ, ମୁଇଁ ଯିବି କହିଲା ବୋଲେ ଆସଲି। ଏଟା ତାର୍ ବାପାକେ ଦେଖୁନ୍, ଡିମାଣ୍ଡ କରୁଛେ, ଚକୋଲେଟ୍ ଆନିଦେବ, ବାଇକ୍ ବାଲା, ଗାଡ଼ି ବାଲା, ସାଇକେଲ ବାଲା।